ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା ଯେ ସମସ୍ତେ ଭଲ୍ ହେଇକି ଥିବେ। ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଉ ଭିଡ଼ିଓଟା ପସନ୍ଦ ଆଇବା, ଲାଇକ୍ କରବେ, ସେୟାର କରବାଟା ନାଇଁ ଭୁଲବେ। ଯେନ୍ମାନେ ଆମର୍ ଚ୍ୟାନେଲ୍ ଥି ନୂଆ, ସବସ୍କ୍ରାଇବ୍ କରିନେବେ। ଯେନ୍ମାନେ ପୁରୁଣା ଭିଉଅର୍, ଲାଇକ୍ ଟେ କରବେ, ଭିଡ଼ିଓକେ ଏଣ୍ଡ ଯାକର ଦେଖିବେ ବିନା ସ୍କିପ୍ କରି। ଚାଲ, ଭିଡ଼ିଓକେ କଣ୍ଟିନ୍ୟୁ କରୁ। ଆଉ ମୋର୍ ଲାଇନ୍ ବୋର୍ଡ଼ କିନି ରନ୍ଧା ଜାଗା ଅଛେ, ତମେ ଦେଖିଛ ଚାର୍ଜିଂ ବୋର୍ଡ଼ ଆଉ ଲାଇନ୍ ବୋର୍ଡ଼ କହ ତ, କେତେ ମଇଲା ହେଇଯାଇଥିଲା। ରନ୍ଧା ପାସ୍ ସେଥିରେ ଚିଟ୍ ଚିଟ୍ ଯାହା ହେଲେ ବି ହେବା। ତ ଚାଲ, ପୁରା ସଫା କରିଦେସି ଆଉ ତାରପରେ ଫିର୍ ବାକି କାମଟା କର୍ମି। ପୂଜା ପାଠ ଟିକେ କରିକିରି ମୋର୍ କାମ୍ ଥି ଫିର୍ ମୁଇଁ ଲାଗିଯିମି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁ। ପୂଜା ପାଠ କରି ସାରିକିରି ମୁଇଁ ଇଟା ମୋର୍ କାମେ ଲାଗିଗଲି, ନାସ୍ତା ପତର୍ ସାରିକିରି। ଆଉ ନାସ୍ତା ପତର୍ ଭିଡ଼ିଓ ନାଇଁ କରିନ। ଦେଖ, ବୋର୍ଡ଼ କେତେ ମଇଲା ହେଇଛେ, ପୁରା ଚିଟ୍ ଚିଟ୍ ହେଇଛେ। ଆଉ କିଛି କିଛି ଦିନ ଟିକେ ସଫା କରିଦେବେ ବେଲେ ପୁରା ସାଫ୍ ହେଇକି ରହେବା। ତ ଦେଖ, କେତେ ସଫା କରିଦେଲିନି। ସଫା କରବାର ଭିଡ଼ିଓଟା ନା ଦେଖେଇନୁ ଆଉ। ନା କର। ସବୁ ପିଠା ପୋଡ଼େଇ ଅଛି। ଦିନେ ନା ଥାଇ ପିସାନ୍ ବେଲେ ଚକେଲ୍ ବନେଇଥିଲି। ଆଉ ଦିନେ ରୁଟି ବନେଇଥିଲି। ସେଟା ସରିଗଲା, ପାଏନ୍ ପୁନା ବର୍ଷୁଥିଲେ। ପାଏନ୍ ପୁନା ଫେର୍ କଲେ ଯାଇ 2 ଦିନ ଯିବା। ଛେନା ଅଛି, କେତେ ସୁନ୍ଦର ପଡୁଛି। ଆଉ ଏଇଟା ମୁଇଁ ଆସିଯାଇଛେ ମୋର୍ ମା ଘରକେ। ତ ମୁଇଁ ଆଉ ଭିଡ଼ିଓ ନାଇଁ କରିନ। ଆମର୍ ଘରେ ବି ଆଉ ଭିଡ଼ିଓ ନାଇଁ କରିନ। ସକାଲୁ ଟିକେ ବି କରିଥିଲି, ମନ୍ ଖରାପ ହେଲା, ଆଉ ଦିନ ଭର୍ ଭିଡ଼ିଓ ନାଇଁ କରି, ଆଉ ସନ୍ଧ୍ୟାକେ କିନି ଆସିଗଲି ମୁଇଁ ମୋର୍ ମା ଘରକେ। ଆଉ ଏଇଟା ମୋର୍ ଭାଇ ବୋହୂ କିନି ପିଠା ପୋଡ଼ୁଥିଲା, ତ ମୁଇଁ ଭିଡ଼ିଓ କରିଥିଲି ସକାଲୁ ସକାଲୁ ଏଇଟା। ମୋର୍ ଭାଇ ଡ୍ୟୁଟି ଥୁ ଆସି ବେଲେ ତାର୍ ସାଙ୍ଗେ ମୁଇଁ ଆସିଥିଲି 7 ବଜିଆ ଘରୁ ବାହାରିକିରି ସନ୍ଧ୍ୟାକେ। ଆଉ ମୁଇଁ ନା ଆନି ସାଙ୍ଗେ ମାହିକେ ବି, ନିମା, ମେଘା, ମାହି ସଭେ ଘରେ ଅଛନ୍। ବେଲେ ମତେ ବହୁତ ଖରାପ ଲାଗଲା ମାହିକେ ଯେତେବେଲେ ଛାଡ଼ିକିରି ଆଇଲି। ତାର୍ ପଢ଼ା ଅଛି କିନି, ହେଥିଲାଗି ସାଙ୍ଗେ ଆନିକିରି ମୁଇଁ ନା ଆସି। ଏଇଟା ସକାଲୁ ମୋର୍ ଭାଇ ବୋହୂ କିନି ସକାଲୁ 6:30 ବଜେରୁ ଏସବୁ କରସି ଟିଫିନ୍ ଲାଗି। ମୋର୍ ଭାଇ ଟିଫିନ୍ ଧରିକି ଯାଏସି କିନି, 8 ବଜେ ତାର୍ ଡ୍ୟୁଟି ଯାଏସି। ତାର୍ ଲାଗି ଏଇଟା ସବୁ କରୁଥିଲା ସେ। ହେଲେ ମୁଇଁ ଟିକେ ଭିଡ଼ିଓ କରସି କହେଲି ସକାଲୁ। ଆଉ ଇନ ବସବାର୍, ଇନ କିଛି କରବାର୍ ନୁହେଁ, କିଛି କରବାର୍ କେ ନାଇଁ ଲାଗେ। ମୋର୍ ଭାଇ ବୋହୂ ଅଛି, ସବୁ ସେ କରସି। ଇନୁ ଆରାମ କରବାର୍ ଏ ଖାଲି। ଆଉ ମତେ ଟିକେ ଭଲ୍ ବି ନାଇଁ ଲାଗବାର୍, ତମେ ମାନେ ଜାନିଛ। ବୋଲେ ଏଇଟା ଭାତ୍, ଦାଏଲ୍, ତୁନ୍ ସବୁ ରାନ୍ଧୁଛେ ମୋର୍ ଭାଇ ଟିଫିନ୍ ନେଇକିରି ଯିବା ଯେ। ଆଉ ଗୋଟେ ପିଠା କରୁଛେ ଖାଇବେ ଯେ। ତ ଚାଲ, କାଁ କାଁଟା କରୁଛେ ଟିକେ ଦେଖୁ। ଆଉ ବ୍ଲଡ଼ ପ୍ରେସର୍ ଲୋ ହେଇଯାଉଛେ କିନି ବୋଲେ ମୁଇଁ ସକାଲୁ ଉଠିକି ବସିଥିଲି। ମୋର୍ ମା ତାର୍ କାମ୍ କବାର୍ ଚଲେଇଥିଲା। ଆଉ ଆମର୍ ଭୁଆସେନ୍ ରନ୍ଧା ବଢ଼ା। ଆଉ ମୋର୍ ବାପା ଏଇଟା ଗାଧି ବୁଡ଼ି ଆସିକିରି ପୂଜା ପାଠ୍ ଥି। ଆମେ ପୂଜାରୀ ଲୋକ୍ କିନି ବୋଲେ ସକାଲୁ ହେଲେ ଗଧା ବୁଡ଼ା ସାରିକିରି ପୂଜା ପାଠ୍। ତ ଏଛେନ୍ ବଜୁଛେ 6, ଆଉ ଏତ୍କି ବେଲେ ତାକର୍ ସବୁ କାମ୍ 6 କାଞ୍ଜି ମାନେ 5 ବଜେନୁ ତାକର୍ କାମ୍ ଷ୍ଟାର୍ଟ କରିଦେସନ୍, 4:30, 5 ବଜେନୁ ସଭେ ଉଠି ଯାଏସନ୍। ଆଉ ଏଇଟା ଭୁଆସେନ୍ ବି ଆମର୍ ଅଧା କରି ସାରିଲେନ ସବୁ, ଶାଗ୍ ଖଲିବା ପିଆଜ୍ ଦେଇକିରି। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆଉ ଏଇଟା ମୁଇଁ ମୋର୍ ମା ଘର୍ ଆସିଯାଇଛେଁ। ତ ମୋର୍ ମା ଘରର୍ ଭିଡ଼ିଓ ଯିବା। ତ ଆଜିର ଭିଡିଓକେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ମୋର୍ ମା ଘର ଭିଡିଓ ଦେଖମା। ଏଟା ହଉଛେ ମା ଘର ରୁମ୍। ଫଟୋ ମାନେ ଓହ୍ଲା ହେଇଛେ, ଦେଖ, ମୁଇଁ ଦେଖାମି ଦିନେ। ଯେମିତି ମୋର୍ ବଡ଼ ମା, ମୋର୍ ମାମା ଯେମାନେ ଖରାପ ହେଇଗଲେନ, ତ ସବକର ଫଟୋ ଦିନେ ଦେଖାମି। ଆଉ ଏଟା ସକାଲୁ ସକାଲୁ ଆମର୍ ଭୁଆସ ରାନ୍ଧୁଛେ ଟିଫିନରେ, ଯାହା ଦେଖାମି। ଏଟା ମହାପୁରୁ ଜାଗା। ଆଉ ଏଛେନ୍ ବଜୁଛେ 6 ବଜିକି 10 ମିନିଟ୍। ଆମନ 6 ବଜେ କେହି ନାଇଁ ଉଠିଥାନ, ଆଉ ଇନ 6 ବଜେନୁ ଅଧା କାମ୍ ସରିଯାଇଥିସିନ। ଇନ 7:30 ବଜେ ନାସ୍ତା ବି ସରିଯାଏସି, କାଏଁଯେ 8 ବଜେ ତାକର୍ କାମେ ବାହାରି ଯାଏସନ୍ ମାନେ। ଏଇଟା ପିଠା ଥରେ ପୁଡ଼ିଗଲା, ଏଇଟା ଆଉ ଥରେ ପିଠା ପୁଡ଼ାବା। ପିଠା ପୁଡ଼େଇକିରି ଖାଏସନ୍। ଆମର୍ ଲେଖା ପିସାନ୍ ପିସେଇକିରି ପିଠା ପୁଡ଼ାସନ୍। ତ ଦେଖ, ଚଟନି ତିଆର୍ ହେଇଗଲା, ଆଉ ସିଆଡ଼େ ଟିଫିନ୍ ବି ତିଆର୍ ହଉଛେ। ଭାତ୍, ଦାଏଲ୍, ତୁନ୍ ତରକାରୀ ଯେନ୍ ଯେନ୍ଟା ନେବା ଆମର୍ ବାବୁ ବୋଲେ ଆଉ ଗୁଟେ ବସାବା, ଗୁଟେ ତିଆର୍ ହେଇଗଲା ଏଇଟା। ଆଉ ପୁଡ଼ାଲା ପିଠା ମସ୍ତ ଲାଗ୍ସି। ଛେନା ଅଛେ ଇନ, ସୁସ୍ତା ପୁଡ଼ଉଛନ୍। ଗୁଟେ ହେଇସାରିଲା ପରେ ଏଇଟା ଫେର୍ ଗୁଟେ ଲଗେଇଦେଲା। ଆଉ ପୁରା ଗ୍ରୀନ୍ ଗ୍ରୀନ୍ ପତର୍ ଆନିକିରି ମୋର୍ ବାପା ରଖିଦେଇଛନ୍ ପଲସାର। ବୋଲେ ସେଥି ପିଠା ପୁଡ଼ା ହଉଛେ। ସରଗି ପତ୍ରେ ବି ପୁଡ଼ାସନ୍, ବୋଲେ ଆମର୍ ଇନୁ ଘିନିକିରି ଆନଲେ ଯାକର୍। ସରଗି ଗଛ୍ ତ କାହିଁ ନାଇନ ଆମର୍ ଇଆଡ଼େ, ବୋଲେ ପଲସା ପତର୍ ଥି ଇଟା ପିଠା ପୁଡ଼ଉଛେ ଆମର୍ ଭୁଆସ। ଆଉ ଛେନା କାଠ ସୁସ୍ତା ଆମର୍ ଇନ। ଛେନା ପାରସନ୍ ମୋର୍ ମା, କେତେ ସାରା ରଖିଛନ୍, ମୁଇଁ ଗୁଟେ ଭିଡିଓ ଥି ଦେଖାମି ତୁମକୁ। ମସ୍ତ ଏଇଟା ପୁଡ଼ିଯିବା ଲାଲ୍ ହେଇକିରି, ଆଉ ଖାଇବେ ମସ୍ତ ଲାଗ୍ସି। ଏଇଟା ଖାଇଲେ କିନି ବହୁତ ଟାଇମ୍ ଯାକର୍ କାମ୍ କରିପାରବ, ଭୋକ୍ ନାଇଁ କରି, ବହୁତ ଗଦେଲେ ଏଇଟା ପୁଡ଼ାଲା ପିଠା, ଆଉ ବଢ଼ିଆ ବି ଲାଗ୍ସି। ଆଉ ଏନ୍ତେ ବି ନୁନ୍ ଦେଇକିରି ଖାଲି ପୁଡ଼େଇ ପାରଛ, ଆଲୁ ବଏଲ୍ ଦେଇକିରି ବି ପୁଡ଼ାବ, ଆଉ ବଢ଼ିଆ ଲାଗ୍ସି। ଆଉ ଆଘୁ ଆମେ ଛୁଆ ଛୁଆ ଥିମୁ ବେଲକେ ମୋର୍ ମା କିନି ଗୁଡ଼୍ ଥି ପିଠା ଘାଣ୍ଟିକିରି ପୁଡ଼ାଏ, ବହୁତ ମସ୍ତ ଲାଗେ। କେଭେ କରି କହେମା ଦିନେ, ମୁଇଁ ଯଦି ରହେମି ବେଲେ। ରହେବାର୍କେ ତ ଆଇସି କହ, ରହେବା ଭାବିକିରି ଆସିଥିସି, ଫେର୍ ରହି ବି ନାଇଁ ହୁଏ। ବେଲେ ଇଟା ରହେମି 15-20 ଦିନ୍ ଭାବିକିରି ଆଇସଛେଁ। ନିମା ମେଘା ଅଛନ୍, ମାହିକେ ବି ଦେଖି ପକାବି, ଆଉ ତାର୍ ବାପାର୍ ବି ଏଛେନ୍ ଏତ୍କି ଡ୍ୟୁଟି ନାଇନ। ତ ଦେଖୁଁ କାଣା ହଉଛେ ଯେ। ତ ଇଆଡ଼େ 2 ନମ୍ବର୍ ପିଠା ଲଦେଇକିରି ଫେର୍ ତାର୍ ଭାତ୍ ଦାଏଲ୍ ହେଇସାରିଲାନ, ଏଟା ଭାଜି ହଉଛେ। ପିଆଜ୍ ଦେଇଛେ, ଫେର୍ ପାତଲ୍ଘଣ୍ଟା ବି ଦେବା ସେଥି। ଆଉ ଆମେ ଖାଲି ବରି କି ପିଆଜ୍ ଦେଇକିରି ଖଡି ଦେସୁଁ କି ଖାଲି ପିଆଜ୍ ଦେସୁଁ। ତ ଇନ ପିଆଜ୍ ପାତଲ୍ଘଣ୍ଟା ଦଉଛେ। ସବକର୍ କିନି ରନ୍ଧାଟା ଅଲଗା ଅଲଗା ଏ, ସବକର୍ ପସନ୍ଦ ଅଲଗା ଅଲଗା। ହେଇ ତୁନ୍ ତରକାରୀକେ ସଭେ ଅଲଗା ଅଲଗା ହିସାବେ ରନ୍ଧାବଢ଼ା କରସନ୍। ତ ଇନ ପାତଲ୍ଘଣ୍ଟା ଦେଇଛେ ଦେଖ, ପିଆଜ୍ ଥି, ସରି, ଭାଜି ଥି ପିଆଜ ପାତଲ୍ଘଣ୍ଟା। ଆଉ ଇଟା ହିଟର୍ ଥି ବି କରସନ୍ କେତେ କେତେ ବେଲେ, ବହୁତ ସ୍ଲୋ ଜଲୁଛେ ବେଲେ ଗ୍ୟାସ୍ ଥି ବସଉଛେ। ଆଉ ଇଟା ରଥର୍ ଲାଗି ମୋର୍ ବାପା କିନି ତୁଲସୀ ମାଲ୍ ଗୁନ୍ଥବାର୍ ଲାଗି ତୁଲସୀ ପତର୍, ଏଟା ଗଛଟା ପୁରା ଲହସି ଯାଉଥିଲା ବେଲେ ଡାଲ୍ ମାନଙ୍କୁ କାଟିକିରି ଅଲଗେଇଛନ୍ ଆଉ ଏଟା ପତର୍ ମାନଙ୍କୁ ତୁଲିକିରି କାଏଲ୍ ରଥେ ମାଲ୍ ଚଢ଼ାବେ ଯେ ଏଟା ତିଆରି କରୁଛନ୍ ଗୁନ୍ଥିକି ରଖବାର୍ ଲାଗି। ତୁଲସୀ ମାଲ୍ ଏଠି ଦେଖ, କେତେ ସାରା କୁନ୍ଦ୍ରୁ ହେଇଛେ। ଆଉ ଆମେ ମା ଝିଟା ଗାଧି ଯାଉଥିଲୁ, ମୁଇଁ ନଦୀର ଭିଉ ଟିକେ ଦେଖାମି ଚାଲ, କେତେ ସାରା କୁନ୍ଦ୍ରୁ ବାହାରୁଥିବା। ଆଉ ଏଟା ଆମର୍ ନଦୀ ଯିବାର ବାଟ୍ ଏ। ଯୁଡ଼େ ତିନିଟା ଘାଟ ଅଛି, ବାକି ଏଇଟା ପାସ୍ ପଡ଼ବା ଆଉ ବହୁତ ଚଢ଼ା ଉତରା ଲାଗୁଛେ କିନି, ବୋଲେ ମତେ ଥକା ଲାଗୁଛେ ବୋଲି ଯେନ୍ତି ସର୍ଟକଟ୍ ପଡ଼ବା ସେଥିଟାରେ ଗଲୁ ଆମେ। ପୁରା ହରା ଭରା ହେଇଛେ ଏଛେନ୍। ଦେଖ, ଇଆଡ଼େ ମାଖନ୍, ଝୁନଗା ଆଉ ଲଟା ଚାଷ୍ କରାହେଇଛେ ଗାଈ ଗୋରୁଆ ଖୁଆବାର୍ ଲାଗି। କେତେଟେ ମାଖନ୍ ଫୁଲ୍ ଫୁଟୁଛେ, ଫଲୁ ବି ଥିବା। ଟା ଆସିଗଲୁ ନେତକି ଆମେ। ମନ୍ଦିର୍ ଦେଖ, ଦିଶୁଛେ ଆମର୍ ଇନୁ। ଉଭା ଶିବଲିଙ୍ଗ ଆଉ କେତେ ଡଙ୍ଗା। ଆମର୍ ଇନ ବହୁତ ମାଛ୍ ମାରସନ୍, ବହୁତଟେ ମଝିଆ ଜାଏତ୍ ଅଛନ୍। ପୁରା ନଦୀ ଥି ଡଙ୍ଗା ସୁରସୁରେ। ଆଉ ଏଛେନ୍ ଟିକେ ଗୁନ୍ଦ୍ରା ପାଏନ୍ ହଉଛେ। ଏଛେନ୍ ପୁରା ନଦୀ ନିହେ ଭରି, ପୁରା ଖାଲି ଖାଲି ହେଇଛେ। ଆଉ ବହୁତ ସାରା ପାଛ୍ଡ଼ି ଆଏ, ଚଢ଼ିକିରି ଥକି ଯିବ। ତ ଇଟା ହଉଛେ ଆମର୍ ନଦୀ ଥିର୍ ଭିଉ। ଆସିଗଲୁ ନଦୀକେ ଗାଧି, ଆଉ ଆମର୍ ଗାଁ ନଦୀର ଭିଉ ଦେଖୁନ୍, ଇଟା ପୁରା ହରା ଭରା ହେଇଛେ। ସିଢ଼ି ଇଆଡ଼େ ଅଛି ମହାପୁରୁ ମନ୍ଦିର୍। ଆଉ ଆମର୍ ଏନ୍ତା କିନି ଉଭା ଶିବଲିଙ୍ଗ ଏ, ବହୁତ ସାରା ଲୋକ୍ ଆଏସନ୍ ଏନେ, ମକର ବି ହେସି, ଆର୍ ଦେଖାମି କେଭେ ଗଲେ। ତ ଚାଲ, ଗାଧି ବୁଡ଼ିକିରି ଫେର୍ ଗଲା ବେଲେ ଦେଖା ହେବା। ଆମେ ଆସିଗଲୁ ପୁରା ନଦୀକେ। ଆଉ ମା ଘର୍ ଆସ୍ବ କିନି ମନେ ଗୁଟେ ଅଲଗା ଖୁସି ଥିସି, ବାକି ଛୁଆ ପିଲା ହେଇକରି ଛାଡ଼ିକିରି ଆଇବ ବେଲେ ମନ୍ଟା ଭଲ୍ ନାଇଁ ଲାଗୁଥାଏ କହ। ଫେର୍ ବି ମା ଘରର୍ ସବକୁ ଦେଖବ ବେଲେ ମନ୍ଟା ଟିକେ ଅଲଗା ଲାଗ୍ସି। ଏଇନ ଲଞ୍ଚ ମାନେ ବି ରଖା ହେଇଛେ। ଦେଖ, କେତେ ପର୍ଯ୍ୟଟକ ଆସିକିରି ବୁଲି ବି ଯାଏସନ୍ ଇନ, ନଦୀ ଥି ସେର୍ କରସନ୍ ବେଲେ। ଏଟା ହଉଛେ ଆମର୍ ପୁରଥର ନଦୀ। ଏଟା ମହାନଦୀ ଏ, ଆଉ ଏଟିକେ ଚିତ୍ରୋତ୍ପଲା ଗଙ୍ଗା ବି କୁହାଯାଏସି। କେତେ ଲୋକ୍ ଅସ୍ଥି ବି ବିସର୍ଜନ କରି ଯାଉଛନ୍, ବହୁତ ସାରା ଲୋକ୍ ଇନକେ। ତୀର୍ଥସ୍ଥଳ ବି ହେ। ଏଟା ଗାଧେଇ ବୁଡ଼ି ସାରିଲା ପରେ ସିଢ଼ି ଚଢ଼ି ଚଢ଼ି ଥକି ଯିବ ଇନ। ଏଟା ଗୁଟେ ମହାନଡୁଆ ଏ, ଥକିଥିବ ବୋଲେ ଆଉ ଥକା ଲାଗି ଯାଏସି। ଯାଉଛୁ ଗାଧେଇ ବୁଡ଼ିକି ଘରକେ। ସାଇଡ୍ ସାଇଡ୍ ନେ ଚାଷ୍ ବାସ୍ ହେସି। ଏଟା ଗାଧେଇ ବୁଡ଼ିକିରି ଆସ୍ଲୁ ଆଉ ନାସ୍ତା ପତର୍ କରାକରି ଚାଲିଛେ ମା। ହେଟା ଦେଖିଲି ଭିଡିଓ। ଦେଖସି ଲୋ ମୁଇଁ କହୁଛେ। ଏଇ ନୂଆପଡ଼ା ଥି କେନ ଖଟୁଛି ପରେ ନୂଆପଡ଼ା ଥି। ଏଇକେ ଦେଖିକିରି ଆଇନି କହୁଥିଲି ଯେ, କାଁ କାଣା କଲୁ ଆଉ ପଲେଇ ଆଇନି କହୁଥିଲି। ଭିଡିଓ ଦେଖୁଥିସି। ତାକର୍ ସବେ କରୁଛନ୍ ଭିଡିଓ କରୁଛନ୍। ଏଇଟା ଗୁଟେ ମୋର୍ ମା'ର ନାନୀ, ବଡ଼ ମା ଘରେ ଥିସି। ମୋର୍ ମା, ମୋର୍ ମାମୁଁ ଘର୍ ମାମା ଖରାପ୍ ହେଇଗଲା। ମୋର୍ ମା ମାନେ ତିନିଟା ବହେନ୍ ବେଲେ ମୋର୍ ବଡ଼ ମା ଘରେ ଥିସି। ମୁଇଁ ଆଘୁ ବି ଆସିଥିଲି ପୂଜା ବେଲେ ବତେଇଥିଲି ଏଇଟା। ତ ମୋର୍ ବଡ଼ ମା'କେ ଆଉ ଟିକେ ଭଲ୍ ନାଇଁ ଲାଗ୍ବାର୍, ତ ସେ ଶୁଖି ଶୁଖା ଗଲାନ, ଭଲସେ ଖାଇବାର୍ ପିଇବାର୍ ନାଇଁ ସେ। ଆଉ ମୋର୍ ମା ମାନେ ତିନିଟା ବହେନ୍ ବେଲେ ମୋର୍ ଆଉ ଗୁଟେ ବଡ଼ ମା ଖରାପ୍ ହେଇଗଲେନ ବେଲେ ସେମାନେ ମୋର୍ ବଡ଼ବାପା ଘରେ ନାଇଁ ନେବାର୍ ମୋର୍ ବଡ଼ ମା'କେ, ମୋର୍ ମା ନ ରଖିଛେ। କାଣା କିଛି ନାଇଁ ଲାଗ୍ବାର୍ ଲୋ, ନାଇଁ ଖାଏ। ଟିକେ ଉକଲେ ନାଇଁ ଲାଗ୍ବା ଖାଇବା। ଦହ ଟିକେ। ହଁ, ହଁ। ବଥା ହେଇଯାଉଛେ। ଖରାପ ବଥା ହେଇଯାଉଛେ। ଖା କହିଲେ ନା ମୋର୍ ବାଜିରେ। ନା ଖାଇଲା ଲୋକ୍ ରେ। 3 ଦିନ 4 ଦିନ ତୋର୍ କାକିକେ ଢାଲି ଦେ। ଆଲୁ ଦେଇ ନେବୁ କହେ। କେନେ ସେନ୍ ତୋର୍ କାକି ଦେଲେ ଖାଏ। ଏଇ ଲୋକ୍ ଦେଲେ ନା ଖାଇବା। କେନ୍ତା କରବୁ ଏଥି କେଁ ଉଠଉଛେ କଥା? ହେଁ? କାହାକେ ଡାକ? ଏନ୍ତା ଦେଲା ହେଇଛେ ଯେ, ହଁ। ହେଥି ଗୁଟେ ଗୁଟେ ଏନ୍ତା ଲାଗିଛେ। ହଁ, ହେଥି ତ ଅଡ଼ା ଢୁକେଇ ହେଇକିରି ହେସି, ହଁ, ରଖିଛ। ଚାଲ ଦେଖମା ଚାଲ। ସବୁଟା ରହିଯିବା ବୋଲେ ଆଉ କାଇଁ ତଲେ କଚରା କରବୁ? ହଁ, ହଁ। ହଁ, ଟିକେ କାଚିକି ଉଷାର କରିଚ ହଁ। ଝଗଡ଼ା ଗଧାଲା ହେଇଛେ, ସେ କଟକ ପୁରା। ଆଉ ଏଇଟା କିନି ମୋର୍ ମା ସାଙ୍ଗେ ଢବା ଉପରେ ଚଢୁଥିଲୁ ଆମେ। ମୋର୍ ମା ବହୁତ ସାରା ଛେନା ଛୁନି ରଖିଛନ୍ ଢବା ଉପରେ। ବେଲେ ସେଟା କେନ୍ତା କେନ୍ତା କରି ରଖିଲେ ଜାଗା ଭଲ୍ ବାହାରବା, ଯେନ୍ତା ଧାନ୍ ସିଝେଇକିରି ଫେର୍ ଘାଣ୍ଟି ହେବା କହୁଥିଲେ ବେଲେ ଚଢ଼ିକିରି ଦେଖୁଥିଲୁ। ଆଉ ମୋର୍ ମା ଘରେ ଧାନ୍ ଚାଷ୍ କରସନ୍ କିନି, ଧାନ୍ ଚାଷ୍ କଲେ କେତେ ଜିନିଷ୍ ଦରକାର୍ ଜାନିଛ ବେଲେ ସବୁ ଜିନିଷ୍ ମାନେ କିନି ଇଆଡ଼େ ସିଆଡ଼େ ରଖା ହେଇଛେ ବେଲେ ଢବା ଉପରେ ଯଦି ରହିଯିବା ସାଇଡ଼୍ ସାଇଡ଼୍ ନେ ବେଲେ ଜାଗା ମେଲା କରିକିରି ସବୁ ରଖିଦେମା କହିକି ଦେଖି ଯାଇଥିଲୁ। ଆଉ ବେଶୀ ଜିନିଷ୍ ଚଢ଼େଇ ଦେଲେ କିନି ମୂଷା କାଟ୍ସି ଉପରେ। ଆଉ ଏକ୍ସଟ୍ରା ଚିଜ୍ ମାନେ ତଲେ ଗଦା ବଲେ ଘର୍ କଚରା ହେସି। ତ ସୁବିଧା ସେ ରହିଗଲେ ଉପରେ ତଲ୍ ମେଲା ହେବା ବୋଲିକିରି। ଆଉ ତାର୍ ବାଦ୍ ଇଟା ମୋର୍ ବାବୁର ଗାଡ଼ି ଆଏଲା, ମୋର୍ ଭାଇର ପୁଅ ପଢ଼ି ଯାଏସି। ଆଉ ତାର୍ ବାଦ୍ ଇଟା ବସିକିରି କଥା ହଉଥିଲୁ। ତ ଭିଡିଓକେ ଇନୁ ଏଣ୍ଡ କରୁଛେ। ପସନ୍ଦ ଆଏବା ଲାଇକ୍, ସେୟାର, କମେଣ୍ଟ କରବ। ତ ରହିଲି, ଫେର୍ ଗୁଟେ ମୋର୍ ମା ଘରର ନୂଆ ଫ୍ରେଶ୍ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ କରମି। ତ ରହୁଛେ, ବାଏ।